ବାଉଁଶ ହେବ କି ଚନ୍ଦନ, ଶୁଆ ସିନା ଭଜେ ରାମ କୃଷ୍ଣ ହରି, କୁଆ କି ଭଜିବ ରାମ। ମାମୁଁ, ଗୁଟେ କଥାଟେ ପଚରାମି ପିଲାକେ। କାହାକେ? ଇ ପିଲାକେ ଗୋ। ଇ ଛୁଆକେ। ଛୁଆଟା ଇଟା। ଆର୍ କାଁ ବଡ଼ଟେ ବୋଲଛୁ? ବଡ଼ଟେ ନା ହେଥିଲେ ଏଡ଼କି କଥା କହ ତ। ଏ, ମୋରନୁ ବି ସାନ ଅଛେ ବାବୁ। ସତେ କାଁ? ହେନ୍ତା କଥାରେ ପଚରାମି ମୁଇଁ। ଜଲଦି ପଚର। ଗୁଟେ ବୋଲନି, ଆଜି ତିନ୍ ତିନ୍ଟା ପ୍ରଶ୍ନ ପଚରାମି। ତିନ୍ଟା ପ୍ରଶ୍ନ ପଚରାବ? ହଁ। ଜଲଦି ପଚର। ମାମୁଁ, ଏ ତୁମର ବଡ଼ଟା ଧର ଟିକେ। ସତେ କାଁ? ହେ ଆହା ଗୋ ସୁନା ମୋର ଶ୍ୟାମ ନାଗର। ହେ ଆହା ଗୋ ଗେହ୍ଲା ମୋର ହେ ବଂଶୀଧର। ଆର୍ କେଉଁ ପିନ୍ଧାଇଲା ଚନ୍ଦ୍ରିକା ଚୂଳ ଗୋ, ଚନ୍ଦ୍ରିକା ଚୂଳ ଗୋ, ଚନ୍ଦ୍ରିକା ଚୂଳ। କହରେ, କହରେ, ସୁନା ମୋର ଶ୍ୟାମ ନାଗର। କହରେ, କହରେ, ସୁନା ମୋର ହେ ବଂଶୀଧର। ବାବୁ ଗୋ। ହଁ, ହଁ। ମୋର୍ ପ୍ରଶ୍ନ କାଣା ଅଛେ ଜାନିଛ? କାଣା ଅଛେ? ହାଗୋ ଚନ୍ଦ୍ରିକାରେ ଅଛି କେତେକା ବର୍ଣ୍ଣ, ବୁଝାଇ କହ ଗୋ ମୋର ମଧୁସୂଦନ, ମୋର୍ ବାପ ଧନ। ଚନ୍ଦ୍ରିକାରେ ଅଛି କେତେକା ବର୍ଣ୍ଣ, ବୁଝାଇ କହ ଗୋ ମୋର ମଧୁସୂଦନ, ମୋର୍ ବାପ ଧନ। ଚନ୍ଦ୍ରିକା ମଧ୍ୟରେ କା ନାମ ରହିଛି, ଚନ୍ଦ୍ରିକା ମଧ୍ୟରେ କା ନାମ ରହିଛି। ତୁମେ ପିନ୍ଧିଅଛ କହ ଶୋଭାର, କହରେ, କହରେ, ସୁନା ମୋର ହେ ବଂଶୀଧର। ମାମୁଁ ଗୋ, ଫାର୍ଷ୍ଟ ପ୍ରଶ୍ନ ଗଲା ମୋର। ଦୁଇ ନମ୍ବର ପ୍ରଶ୍ନ କାଣା ଆସବା ଜାନିଛ? ମାମୁଁ ଗୋ, ହାଗୋ ବୃନ୍ଦାବନ ଗେହ୍ଲା କେ ବସାଇଲା, ବୁଝାଇ କହ ଗୋ ମୋର ଯଶୋଦାର ପିଲା, ମୋର୍ ଦେବକୀର ପିଲା। ବୃନ୍ଦାବନ ଗେହ୍ଲା କେ ବସାଇଲା, ବୁଝାଇ କହ ଗୋ ମୋର ଯଶୋଦାର ପିଲା, ମୋର୍ ଦେବକୀର ପିଲା। କେତେ କଦମ୍ବ କହ ଗୋ ପିଲା, କେଉଁ କଦମ୍ବରେ ତୋର ସହ ଲୀଳା, ଆର୍ କରିଛ ଲୀଳା। ଏ, ର, ର, ର। ଦାନ୍ତ ନାଇଁ ଚାବୁ। କାଣା ଦାନ୍ତ ନାଇଁ ଚାବୁ? ଦାନ୍ତ ଚାବିଲେ ଦାନ୍ତ। ତୋତେ ସରମ ନାଇଁ କାଁ ଆସେ? ହଁ ଗୋ, କେତେ କଦମ୍ବ କହ ଗୋ ପିଲା, କେଉଁ କଦମ୍ବରେ ତୋର ସହ ଲୀଳା, ଆର୍ କରିଛ ଲୀଳା। କେତେ ମୋଟା ଅଛି ସେ କଦମ୍ବର ବୃକ୍ଷ? ମାମୁଁ, କେତେ ମୋଟା ଅଛେ ଯେ ହେଟା କହେବ। ଯେ ଗଛ୍। ହଏ। ଯେ ଇ ଭିତରେ କାହିଁ ଜାନବା? ନାଇଁ, ମାପିକରି କହିଦେମା, ହେଲା? ଆର୍ କେତେ ମୋଟା ଅଛି ସେ କଦମ୍ବର ବୃକ୍ଷ, ତାହା ଶୁଣିବାକୁ ମନ ମୋହର। ଆର୍ କହରେ, କହରେ, ସୁନା ମୋର ଶ୍ୟାମ ନାଗର। ଯୁଡ଼େ ପ୍ରଶ୍ନ ଗଲା। ଆର୍ ତିନ୍ ନମ୍ବର ପ୍ରଶ୍ନ କାଣା ଆସବା ଜାନିଛ? ମାମୁଁ ଗୋ। ହାଗୋ ଗାଈ ଚରାଇନ ଧରି ଯେନ୍ ବାଡ଼ି, କେତେ ଗଣ୍ଠି ରାଜା ଅଛଇ ପଡ଼ି, ଅଛଇ ପଡ଼ି। କହିଦେବ ଜାଲ ମୋର ପୁରାଣ ଫାଡ଼ି, ପୁରାଣ ପଢ଼ି। ର, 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 ଏ ର, ଏ, ପୁରାଣ ଫାଡ଼ମି ର। କାଣା? ପୁରାଣ ଫାଡ଼ୁଛେ। ତେତେ, ସାର୍ ନେ କାଁ ଆସା? ତୁଇ ପୁରାଣ ପଢ଼ିଛୁ ଯେ ଜାନବୁ? କିଏ? ହେ ପିଲା ପଢ଼ିଛେ, ପିଲା ଜାନବା। ମୁଇଁ କେତେ ପଢ଼ିଛେ ତୁଇ କାହିଁ? ବାବୁ ଗୋ। ହଁ, ହଁ। ଆଗୋ ଗାଈ ଚରାଇନ ଧରି ଯେନ୍ ବାଡ଼ି, କେତେ ଗଣ୍ଠି ରାଜା ଅଛଇ ପଡ଼ି, ଅଛଇ ପଡ଼ି। କେତେ ପଗରା ସେ ଧରିଛ ବାଡ଼ି, କେତେ ଲମ୍ବା ତୁମେ ଧରିଛ ବାଡ଼ି, କହିଦେବ ଜାଲ ମୋର ପୁରାଣ ପଢ଼ି, ପୁରାଣ ଫାଡ଼ି। ବିପିନ କହଇ ଏ କଥା କହେଲେ, ତେବେ ଯିବି ମୁଇଁ ତ ରାଧିକାପୁର। କହ ଗୋ, କହ ଗୋ, ସୁନା ମୋର ଶ୍ୟାମ ନାଗର। ମାମୁଁ ଗୋ, ମୋର ପ୍ରଶ୍ନ କାଣା ରହେଲା ଜାନଛ? କାଣା ରହେଲା? ଫାର୍ଷ୍ଟ ପ୍ରଶ୍ନ ହେଲା, ହଏ। ମାମୁଁ ଗୋ। ଓ। ଫାର୍ଷ୍ଟ ପ୍ରଶ୍ନ ହେଲା, ଚନ୍ଦ୍ରିକା କିଏ ବାନ୍ଧିଥିଲା? କିଏ ବାନ୍ଧିଥିଲା? ଚନ୍ଦ୍ରିକାର କେତେଟା ବର୍ଣ୍ଣ ଅଛେ? ହଏ। ଚନ୍ଦ୍ରିକା ମଧ୍ୟରେ କାର ନାମ ଲେଖା ହେଇଛେ? ହଏ। ଦ୍ୱିତୀୟ ପ୍ରଶ୍ନ ହେଲା ମୋର, ମାମୁଁ, ବୃନ୍ଦାବନ କିଏ ବସେଇଥିଲା? ବୃନ୍ଦାବନ କିଏ ବସେଇଥିଲା? ଆରୁ କେନ୍ କଦମ୍ବରେ ରାସ କରିଛ? ସେ କଦମ୍ବର ମୁଟା କେତେ? 3 ନମ୍ବର ପ୍ରଶ୍ନ ହେଲା ମୋର, ଯେନ୍ ଗାଈ ଚରେଇ ବାଡ଼ି ଧରିକି ଯାସ, ସେ ବାଡ଼ି କେତେ ଲମ୍ବାଟା, କେତେ ଇଞ୍ଚ, କେତେ ଲମ୍ବା ଅଛେ ଯେ ସେ କେତେ, କହେବ କେତେ ଗଣ୍ଠି ପଡ଼ିଛେ? ଇ କଥା କହିଦେଲେ ଟିକେ ଚେଷ୍ଟା ଲଗାମା। ନାଇଁ, ନାଇଁ, ଜବାବ କର। ଯଦି କହିଦେଲେ ଯିବ ତ? ବା। ମନକେ ଆଇଲେ ନା ଗୋ। ଏ ଶୁନ ତ। ହଁ। ମାଝି ଜବାବ ସତ୍ ନାଇଁ ଆର୍ ମତେ ମିଛ୍ କଥା। ତତେ ଶରଣ ଗାଁ। ବାବରେ, ତା ଟିକେ କହିଦେବା କି ବଡ଼ ବା? ହଁ। ଆଗୋ ଦୁତିକା ଗୋ। ହଁ। ଦୁତିକା ଗୋ, ତୁମେ ଶୁଣ, ଶୁଣ ସେ ଉତ୍ତର। ହଁ ଗୋ। ଦୁତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ତୁମେ ଶୁଣ, ଶୁଣ ସେ ଉତ୍ତର। ଆଗୋ ଦେଖ ଗୋପାଳ ଗାଳ, ଦେଖ ଗୋପାଳ ଗାଳ। ଆଗୋ ଦେଖ ଗୋପାଳ ଗାଳ, ଯାଇ ପ୍ରଥମ ଖଣ୍ଡର। ହଁ। ଆଗୋ ଦେଖ ଗୋପାଳ ଗାଳ, ଯାଇ ପ୍ରଥମ ଖଣ୍ଡର। ଦୁତିକା ଗୋ, ସୁନା ମୁହିଁ, ଚାନ୍ଦ ମୁହିଁ, ତୁମେ ଶୁଣ, ଶୁଣ ସେ ଉତ୍ତର। ଦୁତିକା ଗୋ, ସୁନା ମୁହିଁ, ତୁମେ ଶୁଣ ପ୍ରଶ୍ନର ଉତ୍ତର। ବାବୁରେ, ଆଗୋ ଚନ୍ଦ୍ରିକାରେ ଅଛି ଗୋ ଚାରୋଟି ବର୍ଣ୍ଣ। ଏ ଚାରି ବେଦ ହେଲେ ସେ ଚାରି ବର୍ଣ୍ଣ ଗୋ ନାରୀ ରତନ, ନାରୀ ରତନ। ଏ ଚନ୍ଦ୍ରିକାରେ ଅଛି ଗୋ ଚାରୋଟି ବର୍ଣ୍ଣ। ଏ ଚାରି ବେଦ ହେଲେ ସେ ଚାରି ବର୍ଣ୍ଣ ଗୋ ନାରୀ ରତନ, ନାରୀ ରତନ। ଏ ଚନ୍ଦ୍ରିକାରେ ଅଛି ଗୋ ଚାରୋଟି ବର୍ଣ୍ଣ। ଏ ଚାରି ବେଦ ହେଲେ ସେ ଚାରି ବର୍ଣ୍ଣ ଗୋ, ସେ ଚାରି ବର୍ଣ୍ଣ। 21 ଦିନେ ମୋର ମାତା ଯଶୋବନ୍ତୀ, 21 ଦିନେ ମୋର ମାତା ଯଶୋବନ୍ତୀ ଗୋ, ମାତା ଯଶୋବନ୍ତୀ। ଏ ଧନ ପିନ୍ଧାଇ ନଥିଲେ ଗୋ କରି ଆଦର। ଏ ଧନ ପିନ୍ଧାଇ ନଥିଲେ ଗୋ କରି ଆଦର। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ତୁମେ ଶୁଣ ପ୍ରଶ୍ନର ଉତ୍ତର। ବାବରେ, ତ ଚନ୍ଦ୍ରିକାର କଥା କହିଦେଲା। ହଁ। ତାପରେ ଏଛେନେ ଆସବା କେନ୍ଟା? କେନ୍ଟା? ବୃନ୍ଦାବନ କିଏ ରୋପଣ କରିଥିଲା? ହଏ, ହଏ। ବା ବୃନ୍ଦାବନକେ କିଏ ତିଆର କରିଥିଲା? ହଁ, ହଁ, ହଁ। ତାହେଲେ କହିଦେବାକେ ପଡ଼ବା। ଆଗୋ ଦଧିଚି ମହର୍ଷି ଗୋ ସେ ବୃନ୍ଦାବନ। ହଁ। ରୋପଣ କରିଲେ ମୋର ନାରୀ ରତନରେ ଜାଣିଥା ଧନ। ଏ ଦଧିଚି ମହର୍ଷି ଗୋ ସେ ବୃନ୍ଦାବନ। ରୋପଣ କରିଲେ ନାରୀ ରତନରେ ଜାଣିଥା ଧନ। ଏ ସପ୍ତଦଶ କୋଟି ଗୋ କଦମ୍ବ ବୃକ୍ଷ। ଏ ବୃନ୍ଦାବନେ ଥିଲା ଜାଣ ପ୍ରତ୍ୟକ୍ଷ ଗୋ, ଜାଣ ପ୍ରତ୍ୟକ୍ଷ। ଏ କେଳି କଦମ୍ବଟି ମୋର ମୂଳ ସିଂହାସନ। ସତେ? ଏ କେଳି କଦମ୍ବଟି ମୋର ମୂଳ ସିଂହାସନରେ, ମୂଳ ସିଂହାସନ। ଏ ଧନ 32 ହାତ ଯେ ଗୋ ମୋଟା ତାହାର। ଏ ଧନ 32 ହାତ ଯେ ମୋଟା ତାହାର। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ତୁମେ ଶୁଣ ଶୁଣ ସେ ଉତ୍ତର। ଦୂତିକା ଗୋ ସୁନା ମୁହିଁ, ତୁମେ ଶୁଣ ଶୁଣ ସେ ଉତ୍ତର। ବାବୁରେ, ତ ସେ ବୃନ୍ଦାବନକେ ରୋପଣ କରିଥିଲେ ଦଧିଚି ମହର୍ଷି। ହଁ। ହେଁ? ଆର୍ ସେ ବୃନ୍ଦାବନରେ ଥିଲା କେତେ? କେତେ? କେତେଟା କଦମ୍ବ ବୃକ୍ଷ? ହଁ। ସପ୍ତଦଶ କୋଟି କଦମ୍ବ ବୃକ୍ଷ ଥିଲା। ହଁ। ଏବଂ କେଳି କଦମ୍ବଟି ମୋର ମୂଳ ସିଂହାସନ। ଯମୁନା କୂଳରେ କେଳି କଦମ୍ବ ଥିଲା। ଆର୍ ସେଇ କେଳି କଦମ୍ବରେ ମୁଇଁ ରାସ କରୁଥିଲି ଗୋପୀମାନଙ୍କୁ ଧରିକିରି ମଧ୍ୟ। ହଁ, ହଁ। ବାବୁରେ, ସପ୍ତଦଶ କୋଟି କଦମ୍ବ ବୃକ୍ଷ ବୃନ୍ଦାବନ ଥିଲା ଜାଣ ପ୍ରତ୍ୟକ୍ଷ। ବାବୁରେ, କେଳି କଦମ୍ବଟି ମୋର ମୂଳ ସିଂହାସନ। ହଁ। ସେ ସିଂହାସନ ପରେ ବାବୁରେ କେଳି କଦମ୍ବ ଥିଲା। ଆର୍ ତାହା ବାବୁରେ, ଆର୍ 32 ହାତ ଯେ ମୋଟା ତାହାର। ସତୀ। ବୁଝିପାରୁଛ? ହଁ। ଆଗୋ ଗାଈ ଚରାଇ ଯାଏ ଧରିଣ ବାଡ଼ି। ହଁ। ଏ ପାଞ୍ଚ ଗଣ୍ଠି ତହିଁ ଅଛଇ ପଡ଼ି ଗୋ, ଅଛଇ ପଡ଼ି। ଏ ଗାଈ ଚରାଇ ଯାଏ ଧରିଣ ବାଡ଼ି। ହଁ। ଏ ପାଞ୍ଚ ଗଣ୍ଠି ତହିଁ ଅଛଇ ପଡ଼ି ଗୋ, ଅଛଇ ପଡ଼ି। ଏ ଗାଈ ଚରାଇ ଯାଏ ଧରିଣ ବାଡ଼ି। ପାଞ୍ଚ ଗଣ୍ଠି ତହିଁ ଅଛଇ ପଡ଼ି ଗୋ, ଅଛଇ ପଡ଼ି। ଏ ଚାରି ପଗର ଯେ ଅଟେ ସେ ବାଡ଼ି। କହିଦେଲି ଧନ, କହିଦେଲି ଧନରେ ପୁରାଣ ପଢ଼ି ଗୋ, ପୁରାଣ ପଢ଼ି। କହିଦେଲି ଧନ ପୁରାଣ ପଢ଼ି ଗୋ, ପୁରାଣ ପଢ଼ି। ବାବରେ, ଆଗୋ ଗୋପାଳ ଓଗାଳେ ଗୋ ପ୍ରମାଣ ତାହାର। ଗୋପାଳ ଓଗାଳେ ପ୍ରମାଣ ତାହାର ଗୋ, ପ୍ରମାଣ ତାହାର। ଏ ଧନ ପଦ ଯୋଡ଼େ ବିପି ମୂର୍ଖ ପାମର। ଏ ଧନ ପଦ ଯୋଡ଼ି ଲେଖେ ବିପିନ ଛାର। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ତୁମେ ଶୁଣ ଶୁଣ ସେ ଉତ୍ତର। ଇବା ତୁମେ ପରର ବୋଲି ଭାବୁଛ? ଆର୍ ନିଜରଟା? ତମକୁ ମୁଇଁ କେତେ ନିଜର ବୋଲି ଭାବସିଁ ଆର୍ ଏଟା ଡାକସିଁ। ନିଜରଟା ବୋଲି କଥା ପଦେ କହେମି କା? କହ ତ, କହ ତ। ରତ। ଆଗୋ ଦୂତୀ, ତୋତେ ନିଜର ବୋଲି କାନୁ ଡାକିଛି, ପରର ବୋଲି ଡାକିଛି? ହଁ ଗୋ, ନିଜରଟା ଏତେ ବୋଲି ଯଦି ଭାବୁଛ, ହଁ। କେନ ଜାଗା ଟିକେ ଘିନି ଦେଇଛ, କେନ ଘର ଦୁଇ ବଖରା ବନେଇ ଦେଇଛ, ଆର୍ ନିଜରଟା ପରେ। ନାଇଁ, ନାଇଁ, ନାଇଁ। ସୋନପୁରେ ଯେନ୍ 12 12 ଯେନ୍ 24 ବଖରା ଯେନ୍ ବନା ହେଇଛେ, ହେଟା କାହାରଟା ବୋଲୁଛୁ? ହେଟା ମୋର୍ ଲାଗି କାଁ ଗାଁର? ଏ ବା, କାଲି ରାତି ରେଷ୍ଟି ନାଇଁ। ପଟା ପାର୍ଚା ଦେଖ, ପଟା ପାର୍ଚା ମୋର୍ ନାତ୍। ଦେଖ, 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 ଦେଖ। ଦେଖେଇ ଦଉଛେ, ଦେଖ, ଦେଖ, ଦେଖ। ନା ବାବୁ। ବାବୁ ଗୋ, ହଁ। କାଁ ଡାକିଛ ମୋର୍ ସୁନା, ଖୁଲିକିରି କୁହ। କାଣା କହେମି ମୋର୍ ଧନ, ଆଜି ମୁଇଁ ମଝା ନଦୀରେ ଭାସି ଯିବାକେ ହେଇଗଲି ନ। ଛାଡ଼ ଗୋ, ଛୁଚା କଥା ନି କହେବ, ଇନର୍ ବନ୍ଧର୍ ପାଏନ୍ ତ ଅଁଟି ସାଇଲାନ, କେନ୍ ମଝା ନଦୀ ଭାସି ଯାଉଛ ଗୋ? ହେନ୍ତା ନାଇଁ ମୋର୍ ଧନ, ମୁଇଁ ଭାବର ନଦୀରେ ଭାସି ଗଲି ନ ମୋର୍ ସୁନା। ଦେଖ ତାର୍ ଭାବର ନଦୀ। ବାବରେ, ଭାବର ନଦୀ ଟିକେ ଦେଖେଇଦେମା। ଦେଖେଇଦେମି। କହିଦେମା। ହଁ। ଆଜି କାଁ ହେଲା ଡାକଲା? ହେନ୍ତା ବୋଲତେ ବୋଲେ ନା ହେତା ନ। ହଁ। ଦେଖୁ ବୋଲୁଛ। ଭାବର ନଦୀ ଟିକେ ଦେଖେଇ। ଦୂତୀ ଗୋ, ଆଜି ତମକୁ କାଁ ହେଲା ମୁଇଁ ଡାକିଲି କହିଦେମି। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜ ମୁକୁତା। ହାୟ, ହାୟ। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜ ମୁକୁତା। ଏ ତମେ ମାନବ ବଏଲେ କହେମି ପଦେ ନ କଥା। କାଁ ବୋଇଲ ଗୋ? ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ମୁଇଁ ମରି ଜାତି ମା। ନାଇଁ ମର, ନାଇଁ ମର, ତମ ଠାନେ ମୋର କାମଟେ ଅଛେ ତାହେଲେ ମୋର ଧନ। ଥରେ କାଣା, ଦୁଇ ଥର କାଣା, ତିନ୍ ଥର କୁହ ଶୁନମି। କହିଦେମି ମୋର ଧନ। ଏ ତମେ ଶୁନବ ବଏଲେ କହେମି ଏ ପଦେ ନ କଥା। ହଁ। ଏ ବାବୁ। ହଁ, ହଁ। ଆମର ଏ କାମଟା ସରୁ ଆର୍ ପଛେ ମରବା। ହଁ। ଆମର କାମଟା ହେଇଯାଉ। ହଁ, ହଁ। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଗଜ ମୁକୁତା। ହାୟ, ହାୟ। ବାବରେ ତାରାମଣି, ସବୁ ଖୁଲିକିରି କହିଦେମା। ଆଗୋ ଦୂତୀ ଗୋ ମୋର ଲହରୀ ଲତା, ଦୂତୀ ଗୋ ମୋର ଲହରୀ ଲତା, ଲହରୀ ଲତା ଗୋ ମୋର ଗଜ ମୁକୁତା। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଗଜ ମୁକୁତା। ଆଜି କାଣା ହେଇଛେ ମୋର ଧନ? କାଁ ହେଇଛେ ଗୋ ଧନ? ଆଗୋ ମୁଇଁ ଥିଲି କଦମର ତଲେ, ଆର୍ ତୁମେ ଗଲ ଯମୁନାର ଜଳେ ଗୋ, ତୁମେ ଗଲ ଯମୁନାର ଜଳେ ରେ, ତୁମେ ଗଲ ଯମୁନାର ଜଳେ। ହଁ ଗୋ, କଦମ ତଲକେ କିଏ କହଲା ଯେ ଗଲ କହ ତ? କଦମ ତଲକେ? କିଏ କହଲା କହ? କିଏ ନାଇଁ କହି, ମୁଇଁ ଗା ଦାମୁର ଚରେଇ ଯାଇଥିଲି ମୋର ଧନ। ନା ମାଝି ଟୁକେଲ ଘର। ହେନ୍ତା କେଁ? ଆଗୋ ମୁଇଁ ଥିଲି କଦମର ତଲେ, ତୁମେ ଗଲ ଯମୁନାର ଜଳେ ଗୋ, ତୁମେ ଗଲ ଯମୁନାର ଜଳେ ରେ, ତୁମେ ଗଲ ଯମୁନାର ଜଳେ। ଏ ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ଧାଙ୍ଗିରି ନନୀଟେ ଗୋ ନୂଆ ଭୁଆ ସେଣ୍ଟି। ଏ ତୁମର ଭିତରେ ଥିଲେ ସୁନ୍ଦରୀ ମୁହିଁଟେ, ଧାଙ୍ଗିରି ନନୀଟେ ଗୋ ନୂଆ ଭୁଆ ସେଣ୍ଟି। ସେ କେନ୍ତା କଲା ମୋର ଧନ ଜାନିଛ ତ? କାଁ କଲା ଗୋ? ଏ ଧନ ହସି କରି ପଦେ ନେହେଲା କଥା। ସତେ? ଏ ଧନ ହସି କରି ପଦେ ନେହେଲା କଥା। ଏ ମତେ ଦେଖି କରି ଘାଏ ନେହେଲା କଥା। ମତେ ଏନ୍ତା କରି ବି ନାଇଁ ଦେଖିଲେ। ଇଏ ମା, ଏନ୍ତା ବି ନାଇଁ କରି। ହେନ୍ତା ଯଦି କରିଥିତେ ତ ମୁଇଁ ବୈକୁଣ୍ଠରେ ଲାଗିଥିତି। ପୁରା ସ୍ୱର୍ଗେ। ମତେ ଏନ୍ତା କରି ବି ନାଇଁ ଦେଖିଲେ ମୋର ଧନ। ବାଲକେ ଏନ୍ତା କରି ସରକେଇ କରି ଏନ୍ତା ବି ଟିକେ ଚାଖି ଚାହନି ନାଇଁ କରେ ମୋର ଧନ। ଖାଲି ଏନ୍ତା କରି। ହଁ, ଆଗୋ ତୁମର ଭିତରେ ଥିଲେ ସୁନ୍ଦରୀ, ମୁହିଁଟେ ଧାଙ୍ଗିରି, ନନୀରେ ଗୋ ନୂଆ ବୁଆ ସେଣ୍ଟି। ଏ ଧନ ହସି କରି ପଦେ ନା ହେଲେ କଥା, ଦୂତୀ ଗୋ ମୋର ଲହରୀ ଲତା, ସୁନାରେ ମୋର ଗଜ ମୁକୁତା, ଗଜ ମୁକୁତା। ଦୂତୀ। ଓଗୋ। ତୁମେ ଯେନ୍ 16 ସହସ୍ର ଗୋପୀମାନେ ଯେନ୍ ଗାଧି ଯାଇଥିଲ ଯମୁନାକେ, ହଁ। ଏ ତୁମର ମଝିରେ ମଝିରେ ଯେନ୍ ଭୁଆସେନ ଗୁଟେ ଥିଲେ, ହଁ। ହେଟା କାର ଘର ଗୋ ମୋର ଧନ? ଇ ମା, ହେ ଉପର ପଡ଼ାନୁ ତିନଟା ମାଝି ଯାଇଥିଲା। ହଁ। ହେ ତଲ ପଡ଼ାର ଦୁଇଟା ମାଝି, ହଁ। ଇ ମଝି ପଡ଼ାର ଦୁଇଟା ମାଝି। ଇ ମା, କାହାର କଥା କହୁଛି ଗୋ? ହେ, ତୁମେ ଆଘେ ଆଘେ ଯାଉଥିଲ, ଆର୍ ତା ତୁମର ପଛେ ପଛେ ସେ ଯାଉଥିଲେ। ହେଟା କିଏ ଗୋ ମୋର ଧନ? କିଏ ବୋଲସି ପିଲା ଦେଖଲୁ? ହଁ, ହଁ, ହଁ। କିଏ ବୋଲସି? କିଏ? ହେତାର ମାନୁ ହେ କାଁ ଗୋ? କିଏ ଗୋ ହେଟା? ହେ ପିଲାର ମା କାଁ ଯେ କହୁଛ ଗୋ? ତାର ବୁଆ କେଡ଼େ ହିସଲେ ହେଟା ଜାଣିଛ? କେନ୍ ପିଲାର ମା ହେଟା? ଇ ଆମର କିଶୋରର ମା କେ କାହିଁ କହୁଛୁ ଗୋ? ହେଟା କିଶୋରର ମା ଯାଉଥିଲା? ହେଟା କିଶୋରର ମା। ତାର ମାକେ ତ ମୁଇଁ ଚିହ୍ନିଛେଁ ଗୋ ମୋର ଧନ। ମୁଇଁ କେତେ ଥର ଯାଇଛେଁ ତାଙ୍କର ପଞ୍ଚ ମହଲାକେ। ଇ ମା, ପଞ୍ଚ ମହଲାକେ ଯାଇଛ ଦେଖିଛ? ହଁ। ହେଲେ ଚିକନି କାଲିଟା ଟିକେ? ହଁ, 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 ହଁ। ହେ ପିଲାର ମା ହେଇଥିବା ଗୋ। କେନ୍ ପିଲାର ମା? ଚିକନି କାଲିଟା? ହଁ, ହଁ। ନାକେ ଚିଡ଼ିଆ ଯୁଡ଼େ ପିନ୍ଧିଥିବା। ପିନ୍ଧିଥାନ୍, ପିନ୍ଧିଥାନ୍। ବିସି ମୁଡ଼ା ଯାଇଥିଲ କାଜେ? ହେ, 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 ହେ। ବିସି ମୁଡ଼ା ବାଟୁ ଆଇଲ କାଜେ? ହଁ, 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 ହଁ। ହେଟା ସେ ବବିର ମା କେ ଦେଖେ ତୁମେ? ଏ ଆମର ଅର୍ଗାନ ବାଲାର ମା ହେଟା। ହେନ୍ତା କାଁ? ତାର ମାକେ ବି ଚିହ୍ନିଛେଁ ମୋର ଧନ। ସେ କହିଦେମି। ଯେ ସୁରତ। ହଁ, ହଁ। ହେ ମୋର୍ ମା ନା ଧରୁଥ ଯେ ସବୁଦିନ ଜପୁଥ ଯେ ବର ଫଲ ପାଇବ। ଅଗଦିନ ହେଲେ ଖାଇବ। ତଥାପି ଚିହ୍ନି ନାଇଁ ପାରଲ? ଗୁରିଟା? ହଁ, ହଁ, ହଁ। ପତଲିଟା? ହଁ, ହଁ। ଆର୍ କିଏ ବୋଲଛେ, ଇ ଡଣ୍ଡ ଭାଙ୍ଗବାର ଲାଗି ପ୍ଲାନ କରୁଛେ। କିଏ ହେଟା? ଇ ତାରାମଣିର କନିଆ ନାଇଁ ସେ କାଁ ଗୋ ହେଟା? ଇତାର କନିଆ ହେଟା? ହଁ। ବା, ଇତାର କନିଆ କେ ହେଟା ମୁଇଁ ଲାଇନ ମାରୁଛେ। ଏ ମା, କାଣା ହବ ବାବୁ? ହଁ, ହଁ। ମୁଇଁ ବିହା ଶାଦି ହେନି ନ। ନା, ଇତାକେ ତ 6 ବରଷ ହଉଛେ ଇଟା। ହେ ମାଝିକେ ଯୁଡ଼େ ଛୁଆ ହେଲାନ ବୋଲି କହେବେ କାଁ? ଆଏ। ଦୂତୀ ଗୋ, ହଁ। କଥା କାଣା ହେଇଛେ ମୋର ଧନ? ଆଗୋ କପାଲେ ତାର ଟିକିଲି ଟିକା, ଆଗୋ କପାଲେ ତାର ଟିକିଲି ଟିକା, ଗୁରା ମୁହେଁ ଚଟ କରୁଥା ରେ, ଗୁରା ମୁହେଁ ଚଟ କରୁଥା ଗୋ, ଗୁରା ମୁହେଁ ଚଟ କରୁଥା। ଆଗୋ ପଡ଼ିଗଲେ ଆମେ ଦୁଇଟା, କହ ଧନ କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। ଏକ ନମ୍ବର ହେତା ଗୋ। ଏକ ନମ୍ବର ହେତା ମୋର ଧନ। ଇ ଡଙ୍ଗର ମୁଡ଼ା ଗାଁ ଖୁଲି ଯଦି ଆମେ ଚାଲି ଯାଏତୁ, ହଁ। ବୁଝିପାରୁଛ? ହଁ। କାଁ ବୋଲତେ ଆମକୁ ଜାଣିଛ? କାଁ ବୋଲତେ? ହେଇ ଛରେ ଯୋଡ଼ିସାରେ, ଭାଇ ବହିନ ମିଦାନ ଦୁଇଶରେ, ଶୁଆ ଶାରୀ ମିଦାନ ଦୁଇଶରେ ବୋଲତେ। ଏ ମା, ସବୁ ଗାଁ ଖୁଲି ଚାଲି ଯିବ। ହଁ। ଇ ଗାଁ ଖୁଲି ଚାଲି ନି ଯିବ, ଏ ଗାଁର ମାଝି ମାନେ ବଡ଼େ ହତାଟା ମା। କାଁ, କେନ୍ତାଟା? ହେ ଉକେନ୍ ବଛା ବୁଛି ହେଇକରି ମୋର୍ ଚୁଗଲି କରୁଥିତ, ହେ ବନ୍ଧ ଘାଟେ ବି, ହେ ଝାଡ଼ା ବସଲା ଠାନେ ବି, ଜାନିଛ? ତମର ଚୁଗଲି କରସନ୍? ହଁ। କାଁ ବୋଲସନ୍? ଏ ଆମର ବାବୁର ବାପାକେ ଦେଖିଛ? ନାଇଁ, ନାଇଁ, ନାଇଁ ଦେଖି। ଟିକେ ପିଆ ଖୁଆ କରସି ଗୋ। ହଁ। କାର ଘରକେ ଚୁରେଇ ନି ଯିବା। ହଁ, ହଁ, କାନା, କାନା? କାଁ ବୋଲସନ୍ ଜାନିଛ? କାଁ ବୋଲସନ୍? ଗା ବଲଦ ସାରେ ହେଇଛନ୍ ରେ, ଗା ବଲଦ ସାରେ ହେଇଛନ୍ ବୋଲସନ୍। ଇ ଗାଁର ମାଝି ମାନେ, ହେ ବବିର ମା, ହେ ପିଙ୍କିର ମା, ହେ କଲ୍ୟାଣୀର ମା, ହେ ସପନାର ମା, କେତେ ନାଁ। ସେ ତମର ବାବୁର ବାପା କାଇଁ ଯେ? ଇନେ ଥିଲା ଜି। ଇଟା ନାଇଁ ସେ ଗୋ, ତାରାମଣି, ଇଟା ଯେ ଗୋ ଅଛି। ଲକ୍ଷ୍ମୀ। ଚାଲିକିରି ଗଲେ ଗା ବଲଦ ସାରେ ହେଇଛନ୍ ରେ। ଆମର ଲକ୍ଷ୍ମୀ ଇଟା ଯେ। ତମକୁ ହେନ୍ତା କାହେ ଗା ବୋଲସନ୍ ଗୋ? ଇଟା ଗା ବୋଲସନ୍ ଗୋ ମୋର୍ ବୁଢ଼ାକେ। ହେନ୍ତା କାଁ? ତୁଇ ନାଇଁ ଜାନି ବାବୁ। ହଁ। ଇଟା କା ସୁରେଶ୍ୱରୀ ପେଣ୍ଠି ବୋଇଲେ ମତେ ସୁରେଶ୍ୱରୀ। ମୁଇଁ କେତେବେଲେ ପେଣ୍ଠିଟେ ହେଲି? ହଁ? ହେନ୍ତା ବୋଲସନ୍? 10 ବରଷ ହେଲାନ ମତେ ଛାଡ଼ି ଦେଇଛୁ, ଯା, ଯାହିଁ ଯିବୁ, ଯା ବୋଲେ। ଯା, ଯାହିଁ ଯିବୁ, ଯା। ଯା। ଦୂତୀ ଗୋ, ଆଗୋ କପାଲେ ତାର ଟିକିଲି ଟିକା, ଆର୍ ଗୁରା ମୁହେଁ ଚଟ କରୁଥା ରେ, ଗୁରା ମୁହେଁ ଚଟ କରୁଥା ଗୋ, ଗୁରା ମୁହେଁ ଚଟ କରୁଥା। ଆଗୋ ପଡ଼ିଗଲେ ଆମେ ଦୁଇଟା, କହ ଧନ କେନ୍ତା ନାଇଁ ହେତା ରେ, କହ ଧନ କେନ୍ତା ନାଇଁ ହେତା ଗୋ, କହ ଧନ କେନ୍ତା ନାଇଁ ହେତା। ଏକ ନମ୍ବର ହେତା ଗୋ। ଏ ତାର ବିନା ଧନ ରହି ନାଇଁ ପାରେନ, ତାର ବିନା ଧନ ବଚି ନାଇଁ ପାରେନ। ତାର ବିନା ଧନ ରହି ନାଇଁ ପାରେନ, ତାର ବିନା ଧନ ବଚି ନାଇଁ ପାରେନ। ଏଇଟା ଲେଖିଛେ ବିପିନ ରେ ବଜରଙ୍ଗୀର ବେଟା। ଇଟା ଲେଖିଛେ ବିପିନ ରେ ବଜରଙ୍ଗୀର ବେଟା। ଦୂତୀ ଗୋ ମୋର ଡୋହରି ଲତା, ସୁନାରେ ମୋର ଗଜ ମୁକୁତା, ଗଜ ମୁକୁତା। ଏ ତମେ ମାନବ ବଏଲେ କହେମି ପଦେ ନ କଥା। ଏ ତମେ ଶୁନବ ବଏଲେ କହେମି ପଦେ ନ କଥା। ଦୂତୀ ଗୋ ମୋର ଲୋହରି ଲତା, ସୁନାରେ ମୋର ଗଜ ମୁକୁତା, ଗଜ ମୁକୁତା, ଗଜ ମୁକୁତା। ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଆଗ ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ। ଆର୍ କହ କାହାଟାନେ ବଲିଛି ମତି, ତପସ୍ୟାକୁ ଯିବି ମୁହିଁ। ଆଗ କହିବି ବଚନ ମୁହିଁ ବିଦ୍ୟା ମନ, ବାପ ଧନ କଲା କାହ୍ନୁ, ହେଲେ ତୁମକୁ ଦେବି ଭେଟାଇ ଗୋ ମୋହନ। ବାବୁରେ, ତଥାପି ଦୂତୀ ଆମର ସୁର୍ ନାଇଁ ପାବାର, ତାର୍ ମୁଇଁ କାହା ଲାଗି ଏତେ ପାଗଲ ଯେ? ମୁଇଁ ବୋଲେ ସୁର୍ ନାଇଁ ପାବାର ଗୋ। ବାବୁରେ, ଆମର କୁମ୍ଭାର ଆଜ୍ଞା 50 ଟଙ୍କା ପୁରସ୍କାର କରିଛନ୍, ଆର୍ ଗୁଟେ ଗୀତଟେ ଫରମାସ କରିଛନ୍। ହଁ, ହଁ। ଦୂତୀ ଗୋ, ଆଜି କାଣା ହେଇଛେ ମୋର ଧନ ଜାନିଛ? କାଁ ହେଇଛେ ଗୋ ପିଲା? ମୁଇଁ ଯେନ୍ତା ଅବସ୍ଥାରେ ପଡ଼ିଛେଁ, ହେ କୁମ୍ଭାର ଆଜ୍ଞା ବି ହେନ୍ତା ଅବସ୍ଥାରେ ପଡ଼ିଛନ୍। ହେ ପିଲାର ଲାଗି ବୋଲିକିରି ତ ତୁମେ ଆଜି ବରବାଦ ହେଲ ଗୋ, ନାଇଁ ଶିଖିଥାଇ ଶିଖିଲ। ଦୂତୀ ଗୋ, ଆଜି କାଣା ହେଇଛେ ମୋର ଧନ ଜାନିଛ ତ? କାଁ ହେଇଛେ? ଆଜ୍ଞାଙ୍କର ଫରମାସ ଗୀତରେ ଗାଏମା। ଦୂତୀ ଗୋ, ଆଜି ମୁଇଁ ଭେଟିଛେଁ ସପନ। ଏ ମା, ସ୍ୱପ୍ନର କଥା ଲାଗି ଡାକିଛ ଇଟା ମତେ? ହଁ ଗୋ ମୋର ଧନ। କେତେବେଲେ ସପନ? ମୋର କାମ ବି କରିଦେବା, ଆମର କୁମ୍ଭାର ଆଜ୍ଞାଙ୍କର କାମ ବି କରିଦେବା। ସେମାନେ ବି ସେଇ ସପନଟେ ଭେଟି ଦେଇଛନ୍। ଫୋନ୍ ଫାନ୍ ଥିନ୍ କଥା ହେସି ମୋର। ହଁ, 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 ହଁ। ଏ ମୋର ଧନ ରେ, ଏ ଆଜି ମୁଇଁ ଭେଟିଛେଁ ସପନ। ଏ ମୋର ସୁନା ରେ, ଏ ଆଜି ମୁଇଁ ଭେଟିଛେଁ ସପନ। ଆଗୋ ସପନର ସୁରେଶେ, ଏ ହେ କଦମର ତଲେ ରେ। କାଁ ହେଇଛେ ଗା? ଏ ଜନେ ଚୁରେଇ ନେଲା ମୋର ମନ। କାଁ ବୋଇଲ? ଆଗୋ ସପନର ସୁରେଶେ, ଏ ହେ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ। ଚୁଛା କଥା ମାନେ ନି କହବ ଗୋ, ମତେ ରିସି ବେଲେ ମାହନ ମାଝି ମୁଇଁ। ମାରିଦେମି ତତେ ପୁରା, ଜାଣିଛୁ କି ନ? ହଁ ଗୋ। ହାତରା ଦେଲା ଭାଙ୍ଗି। ଦେଖୁଛୁ? ମତେ ରିସ୍ମି ଆସି ଦେଖ ତ। କାଇଁ ଖାଇବା? ଧନ ସମ୍ପତ୍ତି ସିନା ଚୁରାସରେ ଲେଲ ହ। ଏ ମନକେ ଚୁରାଲା ନ କିଏ ଦେଖିଛୁ? ଯେ ଆଜକାଲି ଆର୍ ଧନ ସମ୍ପତ୍ତି କିଏ ନାଇଁ ଚୁରାବାର କେ। ହଁ, ହଁ। ଆଜକାଲି ଖାଲି ମନକେ ଖାଲି ଲୁକେ ଖାଲି। ମନଟା ନେଇ ଯାଉଛନ୍ ମୋର ଧନ। ମୁଇଁ ହେ କଦମ ତଲେ ଥା। ହଇ। ଆଜ ଯେତେବେଲେ ସାଡୁ ଗାଧିକିରି ଫିରୁତା ନା ଭେକ୍ ଭେକ୍ ଦେଖୁତା। ମୁଇଁ ହେଲା ହେଇତା। କେତେବେଲେ ମୋର ମନଟା ମୋ ଠାନୁ ଚୁରେଇ ନେଇଗଲେ ଯେ ମୁଇଁ ଜାନି ନାଇଁ ପାରିଲି ମୋର ସୁନା। ଏ ମୋର ଧନ ରେ, ଆଜି ମୁଇଁ ଭେଟିଛେଁ ସପନ। ସତେ? ଆଗୋ ସପନର ସୁରେଶେ, ଏ ହେ କଦମର ତଲେ ରେ, ହଁ। ଏ ଜନେ ଚୁରେଇ ନେଲା ମୋର ମନ। ସତେ? ବାବରେ ଅସିତ, ସବୁ ଜାଗାର କହବାକେ ପଡ଼ବା। ଏ ମୋର ଦୂତୀ ଗୋ, ଏ ମୋର ଧନ ରେ, ଆଜି ଭେଟିଛେଁ ସପନ। ଏ ମୋର ସୁନା ରେ, ଏ ଧନ ରେ, ଆଜି ଭେଟିଛେଁ ସପନ। ଆର୍ ସପନର ସୁରେଶେ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର ମନ, ଜନେ ଚୁରେଇ ନେଲା ମୋର ମନ। ଆହା। ଏ ମୋର ଦୂତୀ ଗୋ, ଏ ମୋର ଧନ ରେ, ଆହା। ଏ ଆଜି ଭେଟିଛେଁ ସପନ। ରତ, ହଗା? ହଁ, ହଁ। ସପନ ଦେଖଲି ବୋଲଛ ଯେ, ହଁ। କାଁ ସପନଟା ଏନ୍ତା ହିଁ ଦେଖଲ? କାଁ ସପନ ଭେଟନି ବୋଲଛ? ଆସ କହିଦେମି। କହ ତ। ମୁଇଁ ଯେନ୍ତା ସପନଟା ଭେଟିଛେଁ, କୁମାର ବି ହେ ସପନ ଭେଟିଛନ୍। ସେ ପିଲା ସବୁ। ଆଗୋ ସପନର ସୁନ୍ଦରୀ ସପନେ ଆଲା। ଆଲା ତ କାଁ କଲା? କାଣା ନାଇଁ କଲା ଯେ କହ। କାଣା କଲା ହେଟା କହ। ହଁ, ହଁ। ଦୂତୀ ଗୋ, ଆଗୋ ସପନର ସୁନ୍ଦରୀ ସପନେ ଆଲା। ଆଲା ତ ଭଲ୍ କଥା, କେଡ଼େ ସୁତ୍ରେ ଆଲା। ହଁ। ସୁତ୍ରେ ସୁତ୍ରେ ଆସଲା। କାଁ କଲା? ମୋର୍ ସପନେ ସୁତ୍ରେ ସୁତ୍ରେ ଆଲା। କାଁ କଲା? ହସି ଖୁସି କରି ଆଲା। ମାନେ କାଁ କଲା କହିଦେମି? କାଁ କଲା କହ। ଆଗୋ ସପନର ସୁନ୍ଦରୀ ସପନେ ଆଲା। ସେ ମୋର୍ ବସଲା ମୋର୍ ମଝା କୁଲେ। କେନ୍ତା ଗୋ, କେନ୍ତା ବସଲା? ଏନ୍ତା। ଏନ୍ତା ବସଲା? ହେନ୍ତା ବସଲା। ଏନ୍ତା ବସଲା? ହେନ୍ତା। ଫେର୍ ମୁହଁଟା ମୋର୍ ଆଡ଼େ କରିଥା। ଯେ ତୁଇ ବସି ନାଇଁ ଜାନବାର୍ ତାଲି, ତୁଇ ବସି ନାଇଁ ଜାନବାର୍ ତାଲି। ସେ ପୁରା ଛାଟେ ଛାଟେ ବସି। ହଁ, ହଁ। ଆଗୋ ସପନର ସୁନ୍ଦରୀ ସପନେ ଆଲା। ସେ ମୋର୍ ବସଲା ମୋର୍ ମଝା କୁଲେ। ସତେ? ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେରେ ଚୁମା ଯୁଡ଼େ ଦେଲା ଗଲା। ମୁଇଁ କାଲଠାନୁ ନଜର କରୁଛେଁ ହେଲା। ହେ ପଦମପୁର ଠିଆ ହେଇଥିଲା, ନାସ୍ତା କରୁଥିଲା କେ ସୋର କଲି ମୁଇଁ ହେଲା। ଫଲ୍ ଦୁକାନ ଦେଖଲି, ପିଲାର ଗାଲେ ରାଶି ଚିହ୍ନଟେ ବି ନାଇଁ ଥାଇ। ବିଲକୁଲ ନାଇଁ ଥାଇ। ଦେଖ ତ ଭାଇ, ଖାଇ ଦେଖ କୁରକୁଟି କରି ଚାବି ଦେଇଛେ। ଇ ଫାଲ୍ ଫାନ୍ ଦେଖ। ଏ ବା ଛିଡ଼େଇ ଦେଇଥିତା ଗୋ। ଆଗୋ ସପନ ସୁନ୍ଦରୀ ସପନେ ଆଇଲା, ଏ ସେ ମୋର୍ ବସଲା ମୋର୍ ମଝା କୁଲେ, ସେ ମୋର୍ ବସଲା ମୋର୍ ମଝା କୁଲେ। ଆର୍ କୁଲେ ବସି କରି ଲାଡ଼ ଗେଲ ହେ ଚୁମା ଯୁଡ଼େ ଦେଲା ଗାଲେ। ହେ ତାର୍ ହସିନୁ ଝରୁଥା ମହୁ କି ମିଠା ଯେ। ଆହା। ହେ ତାର୍ ହସିନୁ ଝରୁଥା ମହୁ କି ମିଠା ଯେ। ସତେ ଜାନି ନାଇଁ ପାରୁଥା ଧନ, ସତେ ଜାନି ନାଇଁ ପାରୁଥା ଧନ। ଦୂତୀ ଗୋ ଆଜି ଭେଟିଛେ ସପନ, ଏ ମୋର୍ ଧନ ରେ ଆଜି ଭେଟିଛେ ସପନ। ଦୂତୀ ଗୋ, ଆଜ୍ଞା। ତଥାପି ଜାନି ନାଇଁ ପାର? ନାଇଁ ଗୋ, ମୁଇଁ ନାଇଁ ଜାନି ପାରେ। ଦୂତୀ, କାଣା କହେମି ଗୋ? ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତା। ମୋର୍ ଲେଖାଟା ହେଇଥିବା। ପାଟ ପିନ୍ଧିଥିବା, ପାଟ। ବାବରେ, ଏନ୍ତା ଶାଢ଼ୀରେ ହେଇଥିବା କାଁ ହେଟା? ଇଟା? ହଁ। କାଁ ଶାଢ଼ୀ ଜାନିଛୁ? କାଁ ଶାଢ଼ୀ ଇଟା? ଇଟା ମଶାରୀ ଶାଢ଼ୀ। ତୋର୍ ଆଖି ଚାଲସିଆ ହେଲା। ଇଟା ତ ମଶାରୀ ଶାଢ଼ୀ ଗୋ। ତାକର୍ ଯେନ୍ ଶାଢ଼ୀ ପିନ୍ଧିତା, 2 ଲାଖ ହେବା। 2 ଲାଖ? ହଁ। କାହିଁ ପାଏମୁ ବୁଆ? ଦୂତୀ ଗୋ, ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତା, ହେତାର ଦିହେଁ ଯାଉଥିଲା ମିଶି। ସତେ? ହେତାର ଦିହେଁ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନ ମୁଇଁ କାନ୍ଦୁଥାଁ ବସି। ଏ ବା, ଗଦାଇ ହେଇଥିବା ଆଖିର୍ ପାନିଆ, ହଁ। ମୋ ଠାନେ କେତେ ଲାଡ଼ ଗେଲ ହେଇଦେଲା। ସତେ? ଆର୍ କେନ୍ ବତରେ ପଲେଇ ଗଲା ଯେ ମୋର୍ ଧନ? ମୁଇଁ ଯେନ୍ତା ଚେତି ପାଇଲି, ସେନ କାନ୍ଦୁଥାଁ ଯେ, କାନ୍ଦୁଥାଁ ଯେ। ପିଟି ମାରି ହେଇ କାନ୍ଦିଥିବ, ମୁଇଁ ଜାନିଛେଁ। ପିଟି ମାରିକିରି କାନ୍ଦି କାନ୍ଦି ତମକୁ ଡାକିଛେଁ ଇଟା। ଏ ମା, ହେଟା ପାନି ନୁହେଁ। ହଁ। ହେଟା ରସ୍ ଗଦେଇ ହଉଥିଲା ଖଜୁରୀର। ଆଖିନୁ। ହଁ ଗୋ ମୋର୍ ଧନ। ଆହା। ଆଗୋ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଯେ ତା, ହେତାର ଦିହେଁ ଯାଉଥିଲା ମିଶି, ହେତାର ଦିହେଁ ଯାଉଥିଲା ମିଶି। ଆର୍ ଲାଡ଼ ଗେଲ ହେଇ ପଲେଇ ଗଲା ଯେନ୍ତା, ସେନ ମୁଇଁ କାନ୍ଦୁଥାଁ ବସି। ଆଗୋ ବିପିନ ବୋଲେ ବି ତାକେ ନାଇଁ ପାଇଲେ, ଆଗୋ ବିପିନ ବୋଲେ ବି ତାକେ ନାଇଁ ପାଇଲେ, ଆଜି ମରି ଯିମି, ମରି ଯିମି। କାଁ ବୋଇଲେ? ଆଜି କାନ୍ଦୁଥିମି ରାତି ଦିନ, ଆଜି କାନ୍ଦୁଥିମି ରାତି ଦିନ, ଇନୁ ନାଇଁ ଯାଏ ରାତି ଦିନ। ଦେଖ, ଦେଖ, ଦେଖ। ଏ ମୋର୍ ଦୂତୀ ଗୋ, ଏ ମୋର୍ ଧନ ରେ, ଆଜି ଭେଟିଛେ ସପନ। ଏ ମୋର୍ ଦୂତୀ ଗୋ, ଏ ମୋର୍ ଧନ ରେ, ଆଜି ଭେଟିଛେ ସପନ। ଆର୍ ସପନର ସୁରେ ସେ କଦମର ତଲେ ରେ। ହଁ। ଦୂତୀ ଗୋ, ଆଗୋ। 16 ସହସ୍ର ଗୋପୀ ମାନେ ଆସୁଥା। ହଏ। ଆର୍ ତାକର୍ ଭିତରେ ଏନ୍ତା ଟିକଲି ଟିକାଟେ ମାଖିଥାନ୍ କାଁ ଗୋ ଧନ? ଅନ୍ଧାରେ ଥିଲେ ବି ଉକିଆ ଲେଖେନ୍ ଲାଗୁଥାନ୍ ସେମାନେ। ହଁ ମୋର୍ ଧନ, ଆଗୋ ସପନର ସୁରେ ସେ କଦମର ତଲେ ରେ, ଏ ଜନେ ଚୁରେଇ ନେଲା ମୋର୍ ମନ, ଜନେ ଚୁରେଇ ନେଲା ମୋର୍ ମନ। ଏ ଦୂତୀ ଗୋ, ଆଜି ଭେଟିଛେ ସପନ, ଏ ମୋର ଧନରେ ଆଜି ଭେଟିଛେ ସପନ। ବାବରେ, ଶ୍ରୀକୃଷ୍ଣ ବୋଲନ୍ତି ଗୋ 16,000, ଆର୍ ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000, ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ବିଶେଷ ଅଟନ୍ତି ରାଜଦୁହିତ। ହଁ। ଏ ଧନରେ ବିଶେଷ ଅଟନ୍ତି ରାଜଦୁହିତ। କଣ? ଆର୍ ତା ପାଶକୁ ଦୂତୀ ଚଳ ତୁରିତ ମୋଟେ ରାଜ ମୁଇଁ ତ ଫୁଲୁଛେ। କାଁ ବୋଲ, କାଁ ବୋଲ? ନା, ନା, ମୁଇଁ ଫୁଲୁଛେ। ଏ ବା ଫୁଲଲ ନ। ମୁଇଁ ପରେ ଜିମି। ଏ ବାବୁ। ଦେଖୁଛ ଏଇ ପିଲାର କଥା। ଫୁଲଲାର ନାଇଁ ବଚନ। ପଟୋ। ହଁ? ହଁ। ଜଲଦି ବୁଲଲା ନେ। ଯେ ବା, ତତେ ମୁଇଁ ଜୁହାର କରୁଛେ। ହଁ, ହଁ। କାଲକେ ଦିନଟା ଖାଲି ଛୁଟି ଦେ। କାଲକେ? ହଁ। ହଁ। ଦିନେ ଛୁଟି ଦେଲୁ ବୋଇଲେ। ହଁ। ମାସେକେ ନେମି ଆର୍ ଫେର୍ ଟ୍ରିଟମେଣ୍ଟ କରିକି ଫେର୍ ଆଇମି। ଫୁଲଲାର ନାଇଁ ବଚନ, ଜାଣିଛୁ କି ନାଇଁ? ମରିଯିବା କି ନାଇଁ, ବୁଲଲା ନେମି କାଲକେ। ଆର୍ 4 ମାସ ବାକି ଅଛେ ତାହେଲେ କରି। ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ହଁ। ବିଶେଷ ଅଟନ୍ତି ରାଜଦୁହିତ, ସେ ମୋ ରାଧା ହଉଛେ ରଜା ଘରର ଝି। ହଁ। ଆର୍ ମୁଇଁ ହଉଛେ ରଜା ଘରର ପିଲା। ଆର୍ ଆମର ଗରିବ ଟୁକେଲ ମାନଙ୍କର ମନ ବୋଲିକିରି ନାଇଁ, ଧ୍ୟାନ ବୋଲିକିରି ନାଇଁ, ଖାଲି ତୁମର ରଜା ଟୁକେଲ ଆର୍ ରଜାର ପିଲା। ହଁ। ଇମାନଙ୍କର ମନ ଅଛେ, ତୁମର ଦିଲଟା ଦିଲ, ଆମରଟା ଛୁଛା ତରବୁଜ। ତମର ଦିଲଟା ତରବୁଜ ହେଲା ବୋଲି ତ ଇ ତାରାମୁଣି ସବୁ ଜାଗାର ଛାଲି ଛୁଲା ନୁ ଖାଇଦେଲା। ଏ ବାବୁ। ହଁ? ଆଉ ତୋର ବି ମନ ନା ଅଛେ। ହଁ, ହଁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ରେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତ। ଆର୍ ତା ପାଶକୁ ଦୂତୀ ଚଳ ତୁରିତ ଗୋ ମୋଟେ ରାଜତନୟ। ତାକେ କହିବୁ ବୁଝାଇ ଗୋ ଆଣିଦେବୁ ରାଏ। ତାକେ କହିବୁ ବୁଝାଇ ମୋର ଧନରେ ଆଣିଦେବୁ ରାଏ। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁ, ଦୂତୀ ସହିର ମତେ ଅନୁଗ ଦେଲାଣି ଦହି। ଦୂତିକା ଗୋ ସୁନା ମୁହିଁ, ଚାନ୍ଦ ମୁହିଁର ମତେ ଅନଙ୍ଗ ଦେଲାଣି ଦହି। ଦୂତି ଗୋ, ତମେ ଇଆଡ଼େ ସିଆଡ଼େ ନାଇଁ କର ମୋର ଧନ। ମତେ ତମକୁ ଲୁଭ୍ ଲାଗ୍ସି ବୋଇଲେ, ବୁଝିଲ? ହଁ। ମୋର କଥା ପଦେ ମାନ, ନହେଲେ ନାଇଁ ବଚେନ, ମୋର ରାଧା ମାଇକେ ଆନିଦେବ ଯ। କାଁ ବୋଇଲ ଗୋ? ମୋର ରାଧା ମାଇକେ ଟିକେ ଆନିଦେବ ଯ। ନାଇଁ ରେ ବା, ମୁଇଁ ହେ କାମ କେତେ ଦିନ ଛାଡ଼ି ଦେଇଛେ। ଇ ଥରେ ବାଗିର କର ମୋର ଧନ, ଆର୍ କେଭେ ତମକୁ ନାଇଁ କହେ। କେବେ, କେବେ ନାଇଁ? କେଭେ ଆର୍ ନାଇଁ କହେ। ଟୋଟାଲି ନା କହେ। ଥରେ ଯଦି ଆନିଦେଲ, ତାକର ନମ୍ବର ନୁମରାଟେ ପାଇଗଲି। ହଁ। ଆର୍ ତମକୁ କାଁ ହେଲା ଡାକମି ନା? ଏ ବାବୁ, ଆର୍ କେବେ କେବେ ନା କହେ। ହଁ ଗୋ? ହଁ ଗୋ, ପାଠ ସାଠ ଟିକେ ପଢ଼ିଛ କି ନି? ହଁ। ପଢ଼ିଛେଁ, ପଢ଼ିଛେଁ। ପଢ଼ିଛ? ହଁ। ହଁ? କେନ୍ ମୁଇଁ ପାଠ ପଢ଼ିଛେଁ, ସକାଳ ପାଲା ତ ଗାଏ ଦାମୁର ଚରେଇ ଗଲି। ହଁ। ଦୂତି ଗୋ। ଓଗୋ। ହେଲା ତମର ଧନ? ଏକ ନମ୍ବର। ହେନ୍ତା ହେଲେ ଆନିଦେବ ଯ ଧନ, ମୁଇଁ ତାକର ଲାଗି ଆର୍ ନାଇଁ ବଞ୍ଚି ପାରେନା ମୋର ଧନ। ଏ ବା, କେନେ ଥିବ ମୋର ଧନ? କେନେ ଥିମି? ମୁଇଁ କଦମ ତଲେ ଥିମି ଧନ, ଆର୍ କଲେ କଲେ କଦମ ତଲକେ ଆନିଦେବ। ଏ ଦୂତି। ଦୂତି। କାଣା, କାଣା ସୁଆ? ମୋଟା ବି ଆନିଦେବୁ। କାଣା? ବାଣିକେ। ଆର୍ ମୁଇଁ କାଏଁ ପୁଆଲ ଖାଇମି? ତୁଇ ଯିବୁ, ଯା ଯିବୁ। ମୋର୍ ବାଣି ଏକ ନମ୍ବର ମୋର୍ ଅଛେ। ହେରା କିରା କିରା କହୁଛୁ, ମୁଇଁ ଟିକେ ମନେ ପଡ଼ୁନି। ଇନ ଥିବୁ, ଆଁ? ତୁଇ ନାଇଁ ଯିବୁ, ଆଁ? ମାମୁଁ ଗୋ। ଓ! ଆରେ ଦେଖିଦେଲେ ତ ମତେ ରସିଆ ପିଲା ଯେତେ, ହାର୍ ଲାଇନ୍ ମାରୁଛନ୍ କେତେ, ହି ଗାଁ ରସିଆ ପିଲା ଯେତେ, ଆର୍ କିଏ ହସେ ମୁଲମୁଲ, କିଏ ଧରଛେ ଗୁଲାପ ଫୁଲ, କିଏ କହେସି କର୍ମା ଥରେ ମିଟ୍। ମୁଇଁ ତ ପଦମପୁରର ପଦ୍ମିନୀ, ମୁଇଁ ତ ରେଢ଼ାଖୋଲର ସଜନୀ, ସବକର ମାଇଣ୍ଡ କରିଦେମି ହିଟ୍। ମୁଇଁ ତ ପଦମପୁରର ପଦ୍ମିନୀ, ତୁମର ମାଇଣ୍ଡ କରିଦେମି। ମାମୁଁ ଗୋ, ଆର୍ ଦେଖିଦେଲେ ତ ମତେ ଇ ରସିଆ ପିଲା ଯେତେ ଇ ଲାଇନ୍ ମାରୁଛନ୍ କେତେ, ଇ ରସିଆ ପିଲା ଯେତେ। ଆର୍ କିଏ ଅଛେ ମୁଲମୁଲ, କିଏ ଧରୁଛେ ଗୁଲାପ, କିଏ କହୁଛେ କର୍ମା ତୋରେ କିସ୍। ମୁଇଁ ତ ପଦମପୁରର ପଦ୍ମିନୀ, ମୁଇଁ ତ ରେଢ଼ାଖୋଲର ରୋଶନୀ, ମୁଇଁ ତ ରେଢ଼ାଖୋଲର ସଜନୀ, ତୁମର ମାଇଣ୍ଡ କରିଦେମି। ମୁଇଁ ତ ରେଢ଼ାଖୋଲର ଦିଲବାଲି, ମୁଇଁ ତ ରେଢ଼ାଖୋଲର ରସାଲି, ତୁମର ମାଇଣ୍ଡ କରିଦେମି। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କନ୍ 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 କୁଚା ହାତର କଙ୍ଗନା, ରସିଆ ପିଲା ଦେଖି ଗୋ ହେସନ୍ ଦିବାନା। ଚୁମୁକ୍ ଚୁମୁକ୍ ବାସି ମୋର୍ ଗୁଡ଼ର ପଏରି, ରସିଆ ପିଲା ଦେଖି ଗୋ ମରସନ୍ ଝୁରି। କନ୍ କନ୍ ବାସି ମୋର୍ ହାତର କଙ୍ଗନା, ରସିଆ ପିଲେ ମାମୁଁ ଗୋ ହେସନ୍ ଦିବାନା। ଚୁମୁକ୍ ଚୁମୁକ୍ ବାସି ମୋର୍ ଗୁଡ଼ର ପଏରି, ରସିଆ ପିଲେ ମାମୁଁ ଗୋ ମରସନ୍ ଝୁରି। କିଏ ହସେ ବୁଲବୁଲ, ଆର୍ କିଏ ଧରୁଛେ ଗୁଲାପ ଫୁଲ, କିଏ କହେସି କର୍ମା ଥରେ ମିଟ୍। ମୁଇଁ ତ ପଦମପୁରର ପଦ୍ମିନୀ, ମୁଇଁ ତ ପଦମପୁରର ପଦ୍ମିନୀ, ତୁମର ମାଇଣ୍ଡ କରିଦେମି। ମୁଇଁ ତ ପଦମପୁରର ପଦ୍ମିନୀ, ତୁମର ମାଇଣ୍ଡ କରିଦେମି। ଆଗୋ ତହୁଁ ଦୂତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଇମା ତହୁଁ ଦୂତିକା ସତ୍ୟରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆଗୋ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଇମା ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ଆହ ରାଧାକୁ ଭେଟନ୍ତି ଏକାନ୍ତ ଯୁଗେ। ଦେଖି ରାଧିକା ଚଞ୍ଚଳ ଧରି ଧରି ଦୂତୀ କଳା ନେଇ ନିଜ ପୁର ମକର ଲୋ ମକର। ସଖୀ ଆସନ ଯାଇ ପୁଛିଲେ ଲୋ ମକର। ଇମା ମକର। କେଭେ ନାଇଁ କି କାଲେ ନାଇଁ ଭାଇ, ତମେ କାହିଁ ହେଲା ଯେ ତିନି ରାତି ଆସିଲ ବୋଲୁଛେ? କାଁ କରବୁ ରେ, ଖଟି ଗଲା ଦିନୁ ଦେଖା ଦର୍ଶନ ନାଇଁ। ମୁଇଁ ତ ଦୁଇଟାର ମା ହେଲିନ, ତିନି ଚାରି ଘରୁ ଟେନି କରିକି ଆଇଲିନ। ଯାସି ରେ, ମୋର୍ ମକର ସାଙ୍ଗେ ଭେଟ ଘାଟ ହେମି ବୋଇଲି ଆର୍ ପଲେଇ ଆଇଛେ। ହେଥିର୍ ଲାଗି ପଲେଇ ଆସ୍ଲ? ଆରେ। ହଁ। ଇ ବର୍ଷ ତୁମର ପତର ତୁଲା କେତେ ହେଇଥିଲା? ଆମର ପତର ତୁଲାର କଥା ଆମର ନନୀ ହେଥିରେ ହିସାବ କିତାବ କରସନ୍ ଭାଇ। ତୁମେ ନାଇଁ ଜାନ ବଲ? ହାୟ। ଆର୍ ସେ ମହୁଲ ବେଟା ଥି କେତେ ହେଇଥିଲା? ହେଟା ଗଲା ଆମର ନନୀ ହେଥିରେ ହିସାବ କିତାବ କରସନ୍। ତରଭୁଜ କେତେ ହେଇଥିଲା? ତରଭୁଜର ଚାଷ କଥା ହେଟା ଗଲା ଆମର ନନୀ ହେଥିରଟା କରସନ୍ ସବୁ। କପା ବଲେ ଜହ ବାହାରିଥିବା ତୁମର। ହାୟ। ଟଙ୍କା 2-4 ହଜାର ଦେଇଥିବ ରେ। ହେ ମକର, ହେ ମୋର ମକର ଲୋ। ହାୟ, ହାୟ। ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ଛିସ୍! ମକର ମାନକେ ବି ଡରି ମରଛୁ। ମକର ହୋ। ୱାଲୋ। ତମକୁ ଦେଖି କରି ସତରେ ମକର ଆମର ଦୁଲୁକି ଯାଉଛେ ଛାତି। କାଇଁ, କାଁ ଲାଗି ଡରୁଛୁ ରେ? ହେ, ତମକୁ ଦେଖି କରି, ହାୟ ରେ ମକର ଆମର ଦୁଲୁକି ଯାଉଛେ ଛାତି। ହେ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ଏ ମକର, ହାୟ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ହେ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ତମକୁ ଦେଖି କରି, ହାୟ ରେ ମକର ଦୁଲୁକି ଯାଉଛେ ଛାତି। ତମକୁ ଦେଖି କରି ସତରେ ମକର ଦୁଲୁକି ଯାଉଛେ ଛାତି। ହେ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ହେ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ମକର ହୋ। କହିଲେ। ଭୁଦ ମାସରେ ଏକାଦଶୀରେ ମକର ମାନ୍ଦଲ ବାଜୁଛେ ତୁମର ପରାତି। ମାନ୍ଦଲ ବାଜୁଛେ ତୁମର ପରାତି। ସକାଳ ପାହେଲା ବୋଲି ପଲେଇ ଆଏଲ, କାଲେ ସରେ ନାଇଁ ପାଏଲ ରାତି। ମକର। ଆର୍ ସକାଳ ପାହେଲା ବୋଲି ପଲେଇ ଆଏଲ, କା ଭାଇ ସରେ ନାଇଁ ପାଏଲ ରାତି। ହ୍ୟାଲୋ, ଭୁଦ ମାସେ ଇ ଏକାଦଶୀ କର୍ମା ବେଲକେ ଏନ୍ତା ଯଦି 6 ଫୁଟିଆ ପିଲା ଯଦି ମାଦଲ ଧରିଥିବା, ପୁରା କାଦ କରିଦଉଥିସି ରେ। ଏନ୍ତା 3 ଫୁଟିଆ ପିଲା ନାଇଁ ଅମରେଇ ପାରେ ରେ। ଆମର ଇ ତାରାମଣି 3 ଫୁଟିଆ ନେଲେ କାଦ କରିଦେସି ତ କଥା ନାଇଁ ରେ। ଯେ 11 ବରଷ ହେଲା କାଦ କରି କରି ପୁରା। ସତେ କା? ଭୁଦ ମାସରେ ଏକାଦଶୀରେ ମକର ମାଦଲ ବାଜୁଛେ ତୁମର ପରାତି। ଏ ମାଦଲ ବାଜୁଛେ ତୁମର ପରାତି। ସକାଳ ପାହେଲା ବୋଲି ପଲେଇ ଆଏଲ, କାଲେ ସରେ ନାଇଁ ପାଏଲ ରାତି। ଆର୍ ସକାଳ ପାହେଲା ପଲେଇ ଆଏଲ, କା ଭାଇ ସରେ ନାଇଁ ପାଏଲ ରାତି। ଭୁଦ ମାସରେ ଏକାଦଶୀରେ ମକର ମାଦଲ ବାଜୁଛେ ତୁମର ପରାତି। ଏ ମାଦଲ ବାଜୁଛେ ତୁମର ପରାତି। ସକାଳ ପାହେଲା ବୋଲି ପଲେଇ ଆଏଲ, କାଲେ ସରେ ନାଇଁ ପାଏଲ ରାତି। ତମକୁ ଦେଖି କରି, ହାୟ, ମକର ଦୁଲୁକି ଯାଉଛେ ଛାତି। ତମକୁ ଦେଖି କରି ସତରେ ମକର, ତମକୁ ଦେଖି କରି ସତରେ ମକର ମତ ଦୁଲୁକି ଯାଉଛେ ଛାତି। ହେ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ହାୟ ମୋର ମକର ଲୋ, ବଉଲ ଲୋ, ତମେ କେନ୍ତା ଲୋ ଏତ୍କି ରାତି? ମକର। ହ୍ୟାଲୋ। ଆରେ ଗୋପା ଗୋଲା ନାଇଁ କର ନା ଭାଇ, ତମେ କାଇଁ ଥିଲା? ସେ ଖୁଲା ଖୁଲି କହ। ମାମୁଁ, ମାମୁଁ, କହେମା ବେଟା? କହିଦେ ମା। ସତେ କେଁ? ମୋର୍ ଝି, ତୁଇ କହିଦେ ଗୋ। କୌତୁକ ଭାଇ, କୌତୁକ ଭାଇ କେତେ ଟଙ୍କା ପ୍ରଦାନ କରିଛନ୍ତି, ତାଙ୍କ ମନୋବାଞ୍ଛା ପରିପୂର୍ଣ୍ଣ ହୁଆ। ହରି ବୋଲ। ଆଉ ଥରେ ପ୍ରେମ ସେ। ହଁ। ମାମୁଁ ଗୋ, ହେନ୍ତାଲେ କହିଦେମା। ହଁ। ଆଗୋ ଦୂତିକା ବୋଲନ୍ତି ଶୁଣ ସଙ୍ଗାତ। ନା ଟିକେ କହ ବୋଲଥିଲେ ପଇସା ଦେଇଥିଲେ ଯେ। ହେନ୍ତା କାଁ? ଆଗୋ ଦୂତିକା ବୋଲନ୍ତି ଶୁଣ ସଙ୍ଗାତ, ହତ ପ୍ରେମେଶ୍ୱର ରାଧାନନ୍ଦର ସୁତ। ଭଗବାନ, ଭଗବାନ, କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? କାଁ ବୋଇଲ? ହଏ, କାଁ ବୋଇଲ ଆର୍ ପାରେ କହ ତ। ଆଗୋ ଦୂତିକା ବୋଲନ୍ତି ଶୁଣ ସଙ୍ଗାତ, ହତ ପ୍ରେମେଶ୍ୱର ରାଧାନନ୍ଦର ସୁତ। ଇ ରାଧା ବୋଲେ କଲୁ ମନ୍ଦ ବିଚାର। ଇ ରାଧା ବୋଲେ କଲୁ ମନ୍ଦ ବିଚାର। ନଣନ୍ଦ ପୁଅ ସେ କାହ୍ନୁ ଶ୍ରୀଧର ମା ମାନେ ଭଣଜା ହର। ଆରେ ନ ଜାଣି କାଳିଆ କହିଥିବେ ବା, ଆରେ ନ ଜାଣି କାଳିଆ କହିଥିବେ ବା। ମକର ଲୋ। ଇ ଭାଇ କାଇଁ ମନେ ନାଇଁ କଲୁ ବିଚାର। ଆରେ, ସେ ପିଲା ତ ମାନ୍ୟରେ ମୋର୍ ଭଞ୍ଜା ହେବେ। ସେ ଛୋଟିଆ ଛୁଆ ଲାଡ଼େ କହିଲେ କି ଗେଲେ କହିଲେ କହୁନ୍ କହୁନ୍ କହିଗଲା ଦେଲେ। ହେଲେ ତମକୁ କେନ୍ତା ଲାଜ୍ ନାଇଁ ଲାଗବା ଯେ ଏନ୍ତା କଥା ମାନେ କହୁଛ, ଆଁ? ଇ ମା, ତୁମରି ଗାଁର ମାଝି ମାନେ କେତେଟା ଯାଇଥିଲେ ଗାଧି। ହଏ। ମୁଇଁ ଶୁଣୁଛେ କାଁ କଥା ହେବା ରେ, କହୁଛନ୍ ରେ ବୋଲଛେ। ହେ ମାନେ କାଁ ବୋଲୁଥିଲେ ଜାଣିଛ? କାଁ ବୋଲୁଥିଲେ? ଏ ରାଧା ଦୂତୀ ଦିନେକେ ଖଟି ଗଲେ, ହେ ଦୂତୀ ଦେଖ ତ ବୁପ୍ରି, ଦୁଖୀ ଥାଉ କି ସୁଖୀ ଥାଉ, ତିନଟା ପିଲା ଛୁଆର ମା। ହଁ? ଆର୍ ରାଧା ଘରେ ଛୁଆ ନିକେ ପିଲା ନାଇଁ ବଲେ ଯେ ମତେ ବାଧି ଗଲା। ମୁଇଁ ବଏଲି ଯେନ୍ ମିସ୍ତ୍ରୀ ଯେନ୍ ମନ୍ଦିର ଗଢ଼ିଥିଲା ତାର୍ ନାଟ ଥିସି। ଯାସୁ ରେ, ସେ ପିଲା ସାଙ୍ଗେ ଭେଟ୍ କରିଦେଲେ ମୋର୍ ମକର ହେଲେ ସୁଖେ ଖାଇବା, ହେ ଗାଁଡ଼ ସାଡ଼ ନେ କାଣା ରହେବା ବଏଲି। ଆର୍ ଆଇଛେଁ ବଏଲେ ଦେଖ ତ କେତେ ଫୁଲି ଯାଉଛେ। ଛି, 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 ଏ କଥା ମାନେ ଭଲ୍ ନାଇଁ ଭାଇ, ତମେ ଏ କଥା ମାନେ ନାଇଁ କହ ହେଲା। କାଁ ହେଲା ଯେ? ମାମୁଁ। ମକର। ହି ବାବୁ କହିଛେ କେଡ଼େ ଆଦରେ। ହି କାହ୍ନୁ କହିଛେ କେଡ଼େ ଆଦରେ ଲୋ ରାଧେ। ହି ଚାଲ ଥରେ ମକର ଲୋ, ହେ ଯାଉନ ଥରେ, ହଁ ଯାଉନ ଥରେ। ମକର, ଏ କଥା ମାନେ ନାଇଁ କହ। ହୋ, ତୁମେ ନାଇଁ ଗଲେ ନାଇଁ ଚଲେ। ହଁ, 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 ହଁ। ତମେ ନାଇଁ ଗଲେ ହେ ପିଲା ଡାଙ୍ଗ ହେଇଯିବା। ହେ ପିଲା ଜାଣ ହେଲେ ଗଲା ଯଦି ହେନ୍ତା କଥା ମାନେ କହିଛନ୍। ହେ ପିଲା ମରିଗଲେ ହେଲେ ଆମର କାଇଁ ଯିବା? ଏ ମା ଗୋ, ମା ଗୋ। ଆମର ଭାଗ୍ୟ ସିନା ନାଇନ। ଲାଖେ ବାମନକେ ଖୁଆବୁ ଯେ ଆର୍ ଗୁଟେ ଭଞ୍ଜା ଘଏତା କରବୁ ତା। ଆମର ଭାଗ୍ୟ ଭଞ୍ଜା ନାଇନ ବୋଲିକି ଆମେ ପରର ମାଡ଼ ଖାଉଛୁ ସିନା। ଭଞ୍ଜା ଥିଲେ ଏତେ ଦୁଃଖ ପାଏତି କାଁ ମୁଇଁ ହେଲେ? ହେ ତୁମେ ନାଇଁ ଗଲେ ନାଇଁ ଚଲେ। ତୁମେ ନାଇଁ ଗଲେ ନାଇଁ ଚଲେ ଲୋ ରାଧେ। ଚାଲ ଥରେ ମକର ଲୋ, ଯାଉନ ଥରେ, ଯିମାନ ଥରେ, ଯାଉନ ଥରେ। କାଣା ହେଇଛେ ଜାଣିଛ? କାଁ ହେଇଛେ ମକର? ଆର୍ ତୁମର ବିନେ କାଲିଆ ସୁନା, ଝୁରି ଝୁରି ମରବା ସିନା ଲୋ, କାନ୍ଦି କାନ୍ଦି ମରବା ସିନା। ତୁମର ବିନେ କାଲିଆ ସୁନା, ଝୁରି ଝୁରି ମରବା ସିନା ବା, କାନ୍ଦି କାନ୍ଦି ମରବା ସିନା। ଆଖିର ପାନି ତାର ମୋରେ ଆଖିରେ, ଆଖିର ପାନି ତାର ମୋରେ ଆଖିରେ ଲୋ ରାଧେ। ଚାଲ ଥରେ ମକର ବାର ଲୋ, ଯାଉନ ଥରେ, ଯିମା ନ ଥରେ, ଯାଉନ ଥରେ। ତାରାମଣି, ଆର୍ କାଣା ହେଇଛେ ବେଟା, କହିଦେମି କାଁ? ସତେ? ଆର୍ ନା ଖାଉଛେ ଅରନ୍ ପାନି, ଦେଖଲୁ କହେ ଚାହନି ରେ, ଦେଖଲୁ କହେ ଚାହନି। ଦେଖ ତ ତାର ଉତ୍ପାତ କେନ୍ତା ହଉଛେ ଯେ, ଆଁ? ହେ ପିଲା ଗାଧଲା ବେଲକେ ବନ୍ଧ ଘାଟେ ଠିଆ ହେଇଥିଲା। ହଁ। ମା, ତୁମେ ତ ଗାଧଲ ବୁଲଲ ବନେ କଲ। ହଇ। ହେ ଶାଗୁନ ଠୁକା ଛାଡ଼ିକିରି ପଲେଇ ଆଲ ଯେ, ହେ ପିଲା ଠୁକାକେ ଧରିକିରି ଭରମୁଛେ। ମୋର୍ ମାଇ ଗୋଲ ସାବୁନ ମାଖୁଥିଲା ତ, ଏନ୍ତା ରଗଡ଼ି ହଉଥିଲା ତ, ହଁ, ହଁ, ହଁ। ଏନ୍ତା ବାଲକେ ଝାରି ଦଉଥିଲା ଯେ ଇନୁ ପଡୁଥିଲା ତ। ଭରମୁଛେ, ଉଠୁଛେ ବସୁଛେ, ଉଠୁଛେ ବସୁଛେ, ମୁଠେ ଖାଇବାର ନାଇଁ, ଖଟେ ଶୁଇବାର ନାଇଁ। ହଁ। ତୋତେ ଲାଜ ନାଇଁ। ତୋର କାଣା ଦେଖଲା ମା ଭାଇକେ, ମତେ ରଖରେ ଗାଁସର ପୋ ବୋଇଲି ଯେ ତୁଇ ନାଇଁ ପାରୁ ବୋଇଲା। ସତେ କାଁ? ମୋର୍ ହେଲେ ବାଲ୍ ନାଇଁ ନ, କଟିଂ ସିନା କରିଦେଇଛେ। ଆର୍ ନାଇଁ ଖାଉଛେ ଅରହନ ପାନି, ଦେଖଲୁ କାଏଁ ଚାହନି ରେ, ଦେଖଲୁ କାଏଁ ଚାହନି। ନାଇଁ ଖାଉଛେ ଅରହନ ପାନି, ଲଗାଲୁ କାଏଁ ମୋହନି ରେ, ଦେଖଲୁ କାଏଁ ଚାହନି। ବିପିନ ତୁମ ଲାଗି ଝୁରି ମରେ। ବିପିନ ତୁମ ଲାଗି ଝୁରି ମରେ ଲୋ ରାଧେ। ଚାଲ ଥରେ ମକର ଲୋ, ଯାଉନ ଥରେ, ଯିମା ନ ଥରେ, ଯାଉନ ଥରେ। ମକର ଲୋ। ମକର। ଇମା ଘାଏ ଚାଲ ଲୋ, ପଲେଇ ଆଇବୁ, ଅମୁଲ ତେତେଲ ଟିକେ ନେବାର ଚଟାବାର ପଲେଇ ଆଇବୁ। ରାଧିକା ବଇଲେ ହେଲୁ ବାୟାଣୀ, ପାପ ଚରିତ୍ର କିମ୍ପା କହୁ ପୁଣି। ଏ ମା ଶୁନ ଗୋ, ଇମା ଆଜିର କଥା। ତମେ ହେନ୍ତା କଥା ମାନେ କେନ୍ତା କହୁଛ ବୋଲିଛେ? ଇମା ରାଧିକା ବଇଲେ ହେଲୁ ବାୟାଣୀ, ପାପ ଚରିତ୍ର କିମ୍ପା କହୁ ପୁଣି। ମନ୍ୟରେ ଭଣଜା ସେ ନୀଳମଣି, ମନ୍ୟରେ ଭଣଜା ସେ ନୀଳମଣି। ହଁ। ଲଜ୍ଜା ନାହିଁ କିରେ ତୋତେ ବାୟାଣୀ, ପଳା ଯା ଦୂତୀ କର। ମାଇ ଭଣଜାରେ ପ୍ରୀତି କେନେ ହେବ ମକର, ମୋର ମକର ରେ ମକର। ମାଇ ଭଣଜାରେ ପ୍ରୀତି କେନେ ହେବ ମକର, ମୋର ମକର ଲୋ ମକର। ଭାଇ ଖାଇ ମୋର ପୁରୁହୋତ୍ତର ଲୋ ମକର। ମକର, ଯାହା କହିଲନ କହିଲନ ଭାଇ। ତମେ ଯଜ ଫିରି ଯନ। ଆର୍ ଯଦି ହେ ପିଲା କହିଛନ୍, ସତେ ଯଦି କହିଛନ୍, ହଏ। ସତେ ଯଦି ହେ ପିଲା ଦିହେ ରକ୍ତ ଅଛେ, ସତେ ଯଦି ହେ ପିଲା ଦିହେ ସାହସ ଅଛେ, ସତେ ଯଦି ତାଙ୍କର ମା 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ କରିଛନ୍ ବଏଲେ, ହେ ପିଲାକେ କହିଦେବ ଯେ ହେ ପିଲା ଆମର୍ ଘରକେ ଆଇବେ, ମୁଇଁ ହେ ପିଲାର ସଙ୍ଗେ ମୋର୍ କଥାବାର୍ତ୍ତା ହେଲା। ଯଦି କହିଛନ୍। କେନ୍ ପିଲା ସାଙ୍ଗେ? ହେ ପିଲା ସଙ୍ଗେ ମୋର୍ କଥାବାର୍ତ୍ତା ଯ କହିଦେବ। ଗଲେ ତ ଟିକେ ଖାଲି ପଲେଇ ଆସବ ନା ଗୋ। ହେ ପିଲାକେ କହିଦେବ ଯେ ହେ ପିଲା ଆମର୍ ଘରକେ ଆଇବେ ଯ। କାଁ ହେଲା ଯେ? ଆଜି ଯେନ୍ତା ହେଲେ ବି ଯିବାକେ ପଡ଼ବା ତୁମକୁ। ମୁଇଁ ନାଇଁ ଯାଇପାରେ ମକର, ଦେଖୁଛ ମୋର୍ ଶାଶୁ ନନ୍ଦର ଘର। କାଁ ଶାଶୁ ନନ୍ଦକେ ଡରୁଛୁ? ମୁଇଁ ଘରୁ ଭଟାକେ ନାଇଁ ବାହାରି ପାରବା। ଏ ମା, ଏକ ଦୁଇ ତିନି କେନ୍ତା କରସ ରେ? ଆମର ଘରେ ସବୁ ସୁବିଧା ଅଛି, ଜାଣିଛ? ଘରେ ସୁବିଧା? ହଁ। ମତେ କରିଦେ ସୁଗ୍ରୀ। ମୋର ଶାଶୁ ନନ୍ଦର ଘର। ଆର୍ ମୁଇଁ ଘରୁ ଭଟାକେ ନାଇଁ ବାହାରି ପାରବା ମକର, ତୁମେ ଯ ଯନ ଫିରି ଯ। ସତେ କାଁ? ହଇ। ମାମୁଁ। ଆର୍ କାଁ କର୍ମା ବେଟା? କାଁ କରବୁ ମା, ଯିମା, ଆର୍ କାଁ କରବୁ ନି? ପସରା ଖସରା ଆର୍ କାଁ କରବୁ? ଝୁକୁଡ଼ାକେ କୁଡ଼ା ଖାଏମା। ବେଲ୍ ବୁଡ଼ାକେ। ହଁ। ଚାଲ ସିନେ, ହେନ୍ତା ହେଲେ ଦେଖ ପଛକା ପସ୍ତାବ। ହଁ, ଯ, ଯ, ମକର। ହାଗୋ ଦୁତିକା ବୋଇଲେ ଯାଉଛି ମୁହିଁ, ଆଗୋ ମୋ ବୋଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ହେ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଗଲା ବାଟେ ତତେ ଘିଚୁଡ଼ାର ମାରିବ କାନି ଟେକର।